ଏ ଶଲା ରଜା ମକେ ଡାହାଣୀ କୁକୁର ବାଗିର ଖୋଜି ଖୋଜି ବୁଲୁଛେ। ମୋର୍ ଭଞ୍ଜାକେ ତ ମାରିଦେଲା, ମାରିଦେଲା। ଆମର୍ ତିନ୍ ଲୋକର୍ ଭିତରେ ମକେ ପଟେକ୍ କେ ବି ଛାଡ଼ି ଦେତା ନା ବେଲେ ବନେ ହେତା ନା ହୋ। ଦୁଇ ଲୋକକେ ତ ମାରଲା ନା। ଶଲା ରଜାର ଏନ୍ତି କରି ବୁଢ଼ା ବେଲେ ବି ରିସ୍ ନେଇ ଯିବାର୍ କେ। ଦୁଇ ଲୋକକେ ମାରଲା ଯେ ତ ମକେ ଛାଡ଼ି ଦେଲେ ବି ହେତା ନା। ମୁଇଁ ଟିକେ କମେ ଧମେ କରି ଖେତି ଆଡ଼େ ବୁଆ। ଘର୍ ସଂସାର ମୋର୍ ପୁରା ନି ହେବାର୍ ତା। ବୁଢ଼ା ହେଇକରି ମରିଗଲା, କେନ୍ ଦିନେ ତ ବିହା ନି ହେଇପାରଲି। ହେ ମନର୍ କିଛିଟା ନି ଥିଲା ଲୋକେ ଯେ ମାରିଦେଲା ଯେ ବନେ ବି ହେଲା ନା ହୋ। ହେ ନି କେ, ଆମର୍ ଭଞ୍ଜା ତ ମରବାର୍ ଥିଲା ବଲନୁ। ବନେ ବି ହେଇଛେ, ମରିଛେ ଯେ ଶଲା। ଆର୍ କେ ବଲବି ତା? ମଲା ବେଲକେ ଆର୍ କେ ବଲବି ତା? ହେତା କେ ମୁଇଁ ଜିଏଁ ପାରସି ତାକେ ଆଜ୍ଞା। ବାକି ମୁଇଁ ମରବି ନା ଯେ ଏବେ ମକେ କେ ନାଇଁ ଦେଖବା। ହେଁ? ଶଲା ମୁଇଁ ମରବି ତ ମରବି, କେ ଆଜ୍ କାନ୍ଦୁଛେଁ ଆରେ ବୁଆ? ନି ମରବାର୍ ତା କେ ଯେ ମୁଇଁ ସପନ ଦେଖଲା ବାରେ କେ ଆଜ୍ କାନ୍ଦୁଛେଁ? ଛାଡ଼, ଯେନ୍ ଦିନେ ଯେଟା ହେବା ହେବା, ଏବର୍ନୁ କେ ଚିନ୍ତା କରମୁ। ଆର୍ ଗୁଟେ କଥା କହୁଛେଁ ଆଜ୍ଞା, ଆମର୍ ଭଞ୍ଜା ଖୁବ୍ ବେଡ଼ାଟେ। ଇ ରାଜ୍ୟର ମୁକୁଟ ଲାଗି ତ ଆମେ ଶଲା ଏତେ ଷଡ଼ଯନ୍ତ୍ର କଲୁ, ଏତେ କଚରା ବୁଦ୍ଧି କରି ଦେଖଲୁ, ବାକି ନି ମିଲଲା। ଆର୍ ଇନେ ଥାଇ ଥାଇ କରି ଆମର୍ ଭଞ୍ଜା ଶଲା ଇଟାକେ ନି କରି ମରିଥିତା କି ନି ହୋ। ମଲା ବେଲେ ଖାକେ ଚେକେ ଦିଥିତା ଆର୍ ମରି ଯିଥିଲେ ତ ସ୍ୱର୍ଗପୁରକେ ନି ଯିଥିତା। ଆମର୍ ଭଞ୍ଜା ବେଡ଼ାଟେ ହୋ। ନି ହେଲେ ଯମରଜା ଆନି ଆସଲା ଯେ, ହେ ଟ୍ରାକ୍ଟର କି ବୁଲେରୋ କରି କରି ଆନି ଆଏଲା ଯେ ଡାଲାନେ ହେଲେ ଲଦି ଦିଥିତା। ବେଡ଼ା, ହେନେ ଆରାମ ସେ ରଜା ହେଇକରି ପିନ୍ଧିଥିତା ଯେ ନି ହେଲା। ରାଜା ଡ୍ରେସ୍ କେ। ଛାଡ଼, ସେ ନି ନେଲା ଯେ ବି ବନେ ଆଛେ ନା, ମୁଇଁ ଛନ ଲଗାସି ବୁଆ। ଆମର୍ ଭଞ୍ଜା ବନେ ବି କଲା ନା ନି ନିଜେ। ଆମର୍ ମାମୁଁ ପିନ୍ଧବା ବୋଲି କରି ଛାଡ଼ି ଦିଛେ। ଭଲ୍ ହେଲା, ମୁଇଁ ଏତ୍କି ଶଲା ଷଡ଼ଯନ୍ତ୍ର କରି କରି, ଏତ୍କି ପରିଶ୍ରମ କରିଛେଁ, କିଛି କାମ୍ ନି ଦେଲା। ଏ ଛନ ଲଗାସି। ରୋଡ଼ା କିର୍ଲା ନି କର, ରୋଡ଼ା କିର୍ଲା ନି କର, ରଜା ଶୁନଲେ ବଇଆ ବନ୍ଦାବା। ରୋଡ଼ା କିର୍ଲା ନି କର। ବୁଝଲୁ କି ନି? ବାପରେ, ଚୋଖା ଅଛେ ହୋ ଡ୍ରେସ୍। ଏନ୍ତି ଏନ୍ତି ଡ୍ରେସ୍ ମାନେ ରଜା କେନ୍ନୁ ପାଏସି ଯେ ମହାପ୍ରଭୁ ମା, ଅନଲାଇନ ସେ ମଙ୍ଗାଲା କି ଅଫଲାଇନ ନେ ଘିନଲା ଯେ ବୁଆ। ମକେ ହେଲେ କହେତା, ମୁଇଁ ଦୁଇ ଚାର୍ ପିଅର ଧରି ଆନତି ଏକା ସଙ୍ଗେ। ରଜା ଘରର ଲୋକେ ହୋ, ତାକେ ମିଲବା। ଆମକେ କାଇଁ ମିଲବା ଆଜ୍ଞା? ଯା ହୋ, ମିଲୋ କି ନି ମିଲୋ, ରଜା ସିନା ହେଇ ନି ପାରଲି, ବାକି ରଜା ପୋଷାକ ତ ଲଗାବାକେ ମିଲଲା। ଯେନ୍ଟା ବି ହୋ, ଯାର୍ ଭାଗ୍ୟ ନେ ଖିରି ପୁରୀ ହୋ କି ନି ହୋ, ମୋର୍ ଭାଗ୍ୟ ନେ ସୁଖା ମୁରି ତ ମିଲିଛେ। ଛନେକ ତ ଲଗଉଛେ ନାଇଁ କେଁ ଆଜ୍ଞା? ଆର୍ ହେ ମୁକୁଟ କେ ଛାଡ଼ବି କେ ହୋ, ହେଟା ହେଲେ କେ ତାର୍ ବୁଆର ସମ୍ପତ୍ତି ଏ କେ। ରଜାର ତାର୍ ବୁଆ ରଜା ହେଇଥିଲା, ତାର୍ ମୁଡ଼େ ଖାପି ଦେଲା। ଆମର୍ ବୁଆ ବି ରଜା ହେଇଥିଲେ ଆମକେ ମିଲିଥିତା ନେ। ରଜାର ବୁଆ ରଜା ହେଲା ବୋଲି କରି ମିଲଲା। ଆମକେ ନି ମିଲଲା ଯେ କେଁ ହେଲା? ଏବେ ମୁଇଁ ରଜା ବାରି ନି ଦିଶଛେ କି? ରଜା ବାରି ନି ଦିଶଲେ ବି ତ ରଜା ପିଲା ବାରି ଦିଶଛେ। ଯେନ୍ଟା ହୋ କି ନି। ଇ ଶଲା ମୁକୁଟ ଲାଗି ଆମର୍ କେତେ କନ୍ଦନା ବୋବନା ସରିଗଲା। ପଦ୍ମାବତୀ ବିଷ ଖାଇକରି ମରିଗଲା। ମୋର୍ ଭଞ୍ଜାକେ କେତେ ଗୋଲଗୋଲା ନେ କୁବି କେଚଲା ବାରି କେଚି ଦେଲେ। ଆର୍ ମୁଇଁ ଛାଡ଼ବି, ଇ ମୁକୁଟ କେ କେନ୍ତା କରି ପିନ୍ଧସନ୍ ହେଟା ବି ନି ଜାନେ ମୁଇଁ। ଜାନେ କି ନି ଜାନେ, ବାକି ବାଧ୍ୟ ହେଇକରି ଲଗାବି। ଏ ଭାଇ, ତୁମର ରଜା ମୁକୁଟ କେ ଦେଖିକରି ହିଟି ହୁଟା ନି ପର ହୋ ବୁଆ। ମକେ ନିନ୍ଦା ନି କର ମା, ମୁଇଁ ଉଠେଛେ କି ନି, ମକେ ଉଠେ ବେଲକେ ହିଟି ପରୁଛ ଯେ। କେନ୍ଟା ହେଇଗଲେ ପଛେ ମକେ ନିନ୍ଦା ହେବା। ଆରେ ରଜା ମୁକୁଟ ତୋକେ ଲଗେଇ ଦେସି, ଲୋକ୍ ଦେଖିକରି ଝଟକି ଝୁଟକା ଯାଉଛନ୍। ଆ ବୁଆ, ଲଗେଇ ଦେସି ଆ। ଓ ବିରାଧି ବୀରବର ତ୍ରିବୀରାଧୀଶ୍ୱର, ଆଜ୍ଞା ଅଛି ଯାର କାହାରିକୁ ନାହିଁ ଡର। ଓ ରାଜା ଗଡ଼ଗଡ଼ ସିଂ। କିଏ ଅଛ ରେ? ମହାମନ୍ତ୍ରୀ, କିଏ ଅଛ? ମୋ ଆଦେଶ ଶୀଘ୍ର ପାଳନ ହଉ। ଆଜି 50 ବ୍ୟାଗ ଧାନ ମଣ୍ଡି ନେବାର ଅଛି, ଶୀଘ୍ର ଭର୍ତ୍ତି କର। ଟ୍ରାକ୍ଟର ଫ୍ୟାକ୍ଟର ନି ଆବାର ତ ଧାନ ଭରବା ଲାଗି କହିଦେଲି ନା। ହେଟା ଅଲଗା ଲୋକକେ ପଠାମୁ ନି କେଁ? ଛାଡ଼, ଗୁଟେ ଅଛନ୍ କେ ମୋର୍ ଗଦା ଗଦା ଅଛନ୍, ଆର୍ ଦୁଇ ତିନିଟାକେ କହେବି। ରଜା ପରେ କାର୍ କାର୍ ଅସୁବିଧା ଅଛେ ବେଲେ ଆଜି ଏକା କହେବ ଆଜ୍ଞା। ଅସୁବିଧା ବିଲକୁଲ ପୂରଣ ହେଇଯିବା ସବକର୍। ବୁଝୁଛ ତ? ମୁଇଁ ରଜା ହେଲି ପରେ ଦିନୁ କାହାକେ ଚିନ୍ତା ନି ନା। ବେଲେ ବାକି ଥର ରଜା ଯେନ୍ଟା ଥିଲା ଆମର୍, ହେଟା ଶଲା ଥମନା ଲେଞ୍ଜିଆ ରଜା ଏ, ଗଧ, ପୁରା ଗଧଟେ ଶଲା। ତାର୍ କିଛି ବିବେକ ନି ନା, ଶଲା ମୋଟା ବୁଦ୍ଧିଆ ଏ, ବୁଝଲ କି ନି? ହେଟା ଗେଲେଇ ଧାନ ବାଟେ, ମୋକେ କହେବ ଏଥରେ, ମୁଇଁ ଯେତେ କାମ କରବି ଯେ ହିସାବ ନି, ବୁଝଲ କି ନି? କାକାକେ ଅଣ୍ଡା ଫଣ୍ଡା ଦରକାର, ଅମଲେଟ ଫମଲେଟ ଦରକାର, ସବୁ ମୋକେ କହେବ, ଚିକେନ ମଟନ ଯାହା ଲାଗୁଛେ ମୋକେ କହେବ। ତମକେ କହେବ ବେଲାକେ ଉଶାସ ହେଇଯାଉଛ ନି କେଁ ହୋ? ମୁଇଁ କେଁ ହୋଟେଲର ୱେଟର ଯେ ତମକେ ବଢ଼େଇ ଦଉଥିବି? ଭକୁଆ ହଉଛ। ଏଡ଼େ ବଡ଼ ରଜା ଗୋଟେ ଚିକେନ ମଟନ ଅର୍ଡର କର ବେଲେ ହଁ ବଲି ଦଉଛ ଯେ। ମୋକେ ଏନ୍ତି କାମ ମାନେ କହେବ, ବୁଝଲ କି ନି? ଯେନ୍ଟା କି ଜୁହାର କରା କାମ କହେବ, ମୋକେ ଜୁହାର କରବ, ତାପରେ କହେବ। ମାତର ମୋକେ ଜୁହାର କର ନି ବଲବ ବେ, ମୁଇଁ ରଜା ଏ, ଜାନିଛ ତ? ସଭାକୁ ବାହାର ହେଲା ସେ ବାଣାସୁର ରେ, ସଭାକୁ ବାହାର ହେଲା। ହସ୍ତେ ଧରି ଧନୁ ଶର ଦିଶଇ କେଡ଼େ ସୁନ୍ଦର, ହସ୍ତେ ଧରି ଧନୁ ଶର ଦିଶଇ କେଡ଼େ ସୁନ୍ଦର। ଆବରେ ଧରିଛି ଖଣ୍ଡା। ହେଁ? ଖଣ୍ଡା ତ ନି ଧରି। କାଇର୍ ଶଲା ବାଢ଼ୁନ୍ ଗୋଟେ ପଲେଇ ଆଏଲା। ମରବା ବେଲକେ କେକେଟା ଧରି ପକଉଛେ, ମୁଇଁ ନିଜେ ବି ଜାନି ନି ପାରବା। ବାକି ମା କସମ ଆଜ୍ଞା, ମୁଇଁ ରେତ୍ କଣା ନି ସେ, ସତ୍ କହୁଛେ ଆଜ୍ଞା। ଆମର୍ ଗାଁର ହେଡମାଷ୍ଟର କସମ, ମୁଇଁ ରେତ୍ କଣା ନି ସେ ଆଜ୍ଞା। ବାକି ଖଣ୍ଡା ଏ ବୋଲି କରି କସି କରି ଧରିଛେ। ବାଢ଼ୁନ୍ ଗୋଟେ କେତେବେଲେ ପଲେଇ ଆଏଲା, ମୁଇଁ ନିଜେ ବି ଜାନି ନି ପାରବାର୍। ଏନ୍ତିଟା ତ ଆଚ୍ଛା ଯୁଦ୍ଧ ମଝାକେ ଯିଛ ଆର୍ ଯୁଦ୍ଧ କରୁ କରୁ ଯଦି ସେ ଖଣ୍ଡାନେ ଫୁସବାକେ ଆସୁଛେ ବେଲେ ବାଢ଼ୁନ୍ ଧରି କରି କେ କାମ ଦବା ଆଜ୍ଞା? ଆରେ ବାଃ! ଖାଲି ବଣ୍ଡାବା ଛଡ଼ା ଆର୍ କିଛି କାମ ନି କରେ। ତାକେ ମୋକେ ସଫା କରବାର ଆଗରୁ ତାକେ ଖାଲି ସଫା କରିଦେବାର ପଡ଼ବା। ଆର୍ କେ କରବ ତା? ଉପାୟ ଶୂନ୍ୟ ବେଲକେ ଆର୍ କେ କରବ ତା? ଗୋଡ଼ ନୁ ମୁଡ଼ ଖାଲି ବଣ୍ଡେଇ ଦେବାଟା, ତାକେ ସଫା କରିଦେବାଟେ। ସେ ଯେ ପୁରା ମୋକେ ଜୀବନ ନା ସଫା କରିଦେବା। ଶଲା ଝାଡ଼ୁ, ତୋର ମୁହେଁ ଲାଜ୍ ସରମ ଅଛେ କି ନି ବେ? ଇଟା ଶଲା ଏନ୍ତା ଝାଡ଼ୁ ଏ, କାଲକେ ମାଇ ଝାଡ଼ୁ ଗୋଟେ ଘିନବି, ଆର୍ ଇତାର ସଙ୍ଗେ ବିହା କରବି ଶଲାକେ। ଶଲା ଲାଜ୍ ସରମ ନି, ମୋର୍ ପିଛା ନି ଛାଡ଼ବାର ହୋ, କେଲ୍ ଠାନୁ ଖାଲି ମୋର୍ ହାତକେ ପଲେଇ ଆଉଛେ ନି ଆବେଲେ ବି। ଇଟା କେନ୍ତା ବିହା ନି କରିଦେବି ଶଲା, ବୋଠା ଚଠା ହେଇଗଲା ନା। ଆର୍ ତୁଇ ଯେ ରେ ଧନୁ, ସର ନି ନା, ଆର୍ ତୁଇ କାଇଁକେ ଆଏଲୁ ମୋର୍ ଘର? ହେ ରେ ଧନୁ, ଇତାର ନା ଧନୁ ମୋକେ ଶଲା ବନେଇ ଦେଲା ନା ସକାଲୁ ହନୁ। ଧରି ଧରି କରି ମୋର୍ ବେକାର ହେଇଗଲା ନା। I love you ଜାନୁ। ଆରେ ଧନୁ, ନେଇକେ ଆଜ୍ଞା ଆର୍ କେ ବଲବି ତା? ରଖି ପଛେ ଦେଶୀ ପୁଆ, ଜୀବନ ଗଲା ବେଲେ ଇ ଶଲା ଧନୁ ବି ମୋର୍ ସଙ୍ଗେ ଥଟ୍ଟା ମଜାକ କରୁଛେ। ଆର୍ ଗୋଟେ କଥା ଆଜ୍ଞା, ଯେତେ ବି ଅନ୍ୟାୟ ଅତ୍ୟାଚାର ହେଲା, ମୁଇଁ ଗଦା ଧରଲି କି ଖଣ୍ଡା ଧରଲି, ଧନୁ ଧରଲି, ହେଟା କେନ୍ ନି ଜାନେ। ବାକି ଦୁଇ ଲୋକ୍ ଯେନ୍ ସୁଟିଂ କରୁଛ ତମେ, ଇ ରଜାର ମକୁଟକେ ପିନ୍ଧିଛେ ଯେ ଇଟା ତ ବୁଡ଼ାବ ନା ତମେ, ଗୋଟେ କ୍ଲିପ୍ ଛାଡ଼ି ଦେଲ ବେଲେ ବୁଡ଼ି ଗଲି, ଫସି ଗଲି। ଦେଖ ଭେଇ, ତମେ ଛଡ଼ା ଛଡ଼ି ନି କରବର୍, ମୋକେ ଜୁହାର, ତମକେ ଜୁହାର ପଛେ ଭେଇ, ଛଡ଼ା ଛଡ଼ି ନି କରବ, ରଜା ଠାନେ ନି କହେବ। ରଜା ଶଲା ଆମର ଉଲ୍ଟା ଖୋପଡ଼ି ବାଲା ଏ, ବୁଝଲ କି ନି? ବାକି ଲୋକର ଖୋପଡ଼ି ଏନ୍ତି ଚାଲସି, ଆମର ରଜାଟା ଏନ୍ତି ଚାଲସି, ବୁଝଲ ତ? କାଟି କୁଟା କରି ପିସ୍ ପିସ୍ କରି ମୋକେ କସି ଖାନାନେ ବିକି ଦେବା, ପାର୍ସଲ କରିଦେବା। ଖୋଲି ଦଉଛେ ପଛେ ମହାପ୍ରଭୁ। ଆର୍ କେନ୍ କେନ୍ ନେବ ବେଲେ ମା କସମ କପଡ଼ା ଲତା ନି ଥିଲା ଲୋକ୍ ଆସ ହୋ ଗାଁ ବାଲେ। ଆର୍ ବି ଅଛେ ତା ଗଦା ଗଦା ପଡ଼ିଛେ। ଇଟା ମୁଇଁ ଖାଲି ଦୁଇ ଖନ୍ ଆନୁଛେ। ଆମର୍ ଘରେ ନି ଗିଆ ଭେଇ ଖନେ ପିନ୍ଧସି ତା ଯେନ୍ଟା ବି ହୋ।